ଜୁହାର, ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆମର୍ ଖାଇବାର ପସରାକେ ଆପଣଙ୍କୁ ସ୍ୱାଗତ। ଚାଲୁନ୍ ଆଜି ଦେଖମା ଆମର୍ ଛତି ତରକାରୀ, ଦେଶୀ ଷ୍ଟାଇଲରେ ଛତି ତରକାରୀ। ଆସୁନ୍, ଛତିକେ ଏନ୍ତା କାଟିଦେମା। ହାତେ ବି କାଟି ପାରବେ ଆଉ ଆପଣ ଚକୁଥି ବି କାଟି ପାରବେ। ପିଆଜକେ ଏନ୍ତା ସ୍ଲାଇସ୍ ସ୍ଲାଇସ୍ କରି କରି କାଟିଦେମା। ଫେର୍ ଜିରା ମସଲା ବାଟିଦେମା, ଆମେ ଗ୍ରାଇଣ୍ଡିଙ୍ଗ କରିଦେମା। ତାପରେ ଆମେ ତେଲ୍ ଟିକେ ଦେଇକରି, ତାପରେ ପିଆଜ ଟିକେ ଦେଇକରି ତାକେ ଆମେ ଭାଜ୍ମା ଲାଲ୍ ହେବାର୍ ତକ୍। ଏନ୍ତା ଲାଲ୍ ହେଇକରି ଭାଜିଦେମା। ତାପରେ ଆମେ ବାଟି ରଖିଥିବା ମସଲାକେ 2 ଚାମଚ ଏନୁ ପକେଇକରି କଷିଦେମା। ଏନ୍ତା ପୁରା ଲାଲ୍ ହେବାର୍ ତକ୍, କଷି ହେବାର୍ ତକ୍ ଭାଜୁଥିମା। ଇ ଛତିର ମସଲାଟା ଟିକେ ଭଲ୍ କରି ନାଇଁ ଭାଜି ହେଲେ, ତାର୍ କଞ୍ଚାଟା ସ୍ମେଲଟା ରହିଗଲେ ଭଲ୍ ନାଇଁ ଲାଗେ। ଦେଖ, ହଲ୍ଦି ଟିକେ ପକେଇଦେମା ଭାଜି ହେଲା ପରେ। ହଲ୍ଦି ଟିକେ ପକେଇ ସାରିଲା ପରେ ଅଲଗା ମସଲା, ମିଟ୍ ମସଲା ହଉ କି ଯେନ୍ ମସଲା ହଉ, ଟିକେ ଗୁଣ୍ଡା ମସଲା ଟିକେ ପକେଇଦେମା। ଦେଇଦେମା, ତାର୍ ଭଲ୍ ସ୍ମେଲଟା ହେବା। ମିର୍ଚା ଗୁଣ୍ଡ ଟିକେ, ଜରିଥି ମିର୍ଚା ଗୁଣ୍ଡ ବି ନାଇଁ ଥିଲା, ଆମେ ବାଟି ଦେଇଥିଲୁ ନ ମିର୍ଚା ଟିକେ ମସଲା ଥି। ଇଟା ଏନ୍ତା ଭାଜିଦେମା ଭଲ୍ କରି। ପୁରା ଲାଲ୍ ହେବାର୍ ତକ୍। ତାପରେ ଆମେ ଯେନ୍ ରଖିଥିମା, ଏଛିନି ଲାଲ୍ ହେଇଗଲାନ, ଦେଖୁନ୍, ଭାଜି ହେଇଗଲାନ ମସଲାଟା। ତାରପରେ ଏବେକା ଦେଖୁନ୍, ଇଟା ପୁରା ଲାଲ୍ ହେଇଗଲାନ। ଟମାଟର ଇଟା ପକାମା କାଟି କରି। ଇ ପୁଆଲ୍ ଛତି ବେଶୀ ଟମାଟର ଦେଲେ ଫେର୍ ଭଲ୍ ନାଇଁ ଲାଗ୍ସି, ଖଟା ଲାଗ୍ସି। ଇଟା ଫାଲେ ଟମାଟର କାଟି ଦେଇଥିଲି ମୁଇଁ, ଇଥି ପକେଇଦେମା ଟମାଟର। ତାପରେ ତାପରେ ନୁନ୍ ଦେଲା ପରେ ଟମାଟରଟା ସିଝିଯିବା। ତାପରେ ତାକେ ଭାଜ୍ମା ଫେର୍ ତାକେ। ଇଟା ମସଲାଟା ବି ଢାପି ଦେଲେ ବି, ଢାପି ଢାପି ଇଟାକେ ଆମେ କଷମା ଏଛିନିକା। ଦେଖୁନ୍, ମସଲାଟା ଅଲରେଡ଼ି ଟିକେ ଭାଜି ହେଇଗଲାନ, ତାର୍ ତେଲ୍ ବି ଛାଡ଼ି ଆସଲାନ ମସଲାନୁ। ତାପରେ ଇଟା ଛତିକେ ମୁଇଁ ପାନିରେ ବତୁରେଇ ଦେଇଥିଲି, ତାକେ ଚିପି ଚିପି ଧୁଇଦେମା। ଦୁଇଥର ଏନ୍ତା ଧୁଇଦେବେ, ଯେନ୍ତା ତାର୍ ଲାଲି ପାନିଟା ପଲାବା। ଇଟା ମୁଇଁ ଆଗରୁ ଆଲୁ ଟିକେ ଛାନି କରି ରଖିଦେଇଥିଲି। ଆମେ ଆଲୁ ଟିକେ ବି ଛତିଥି ଦେଲେ ଟିକେ ଭଲ୍ ଲାଗ୍ସି। ଭାଜି କରି ତେଲେ ଆଲୁ ଟିକେ ବି ଦେଇ ଦେଇଥିବେ। ହେଟା ମସଲା କଷଲା ବେଳେ ଟିକେ ଆଲୁ ପକେଇଦେବେ, ତାପରେ ଛତିକେ ପକେଇଦେବେ। ଇଟା ଦେଖୁନ୍, ଛତି ପକାଲା ପରେ ଯେତ୍କି ପାଏନ୍ ବାହାରବା ତ କହୁ ନାଇଁ ଆଜ୍ଞା। ପୁଆଲ୍ ଛତି। ଦେଖୁନ୍, କେନ୍ତା କଲର୍ ଆସ୍ଲାନ ଛତିର। ଧୀରେ ଧୀରେ ଇଟା ପାନି ଛାଡ଼ି କରି କମିଯିବା। ଯେତେ ଦିଶୁଥିସି ଏତେ ହୁଏ ନାଇଁ, ଟିକେ ହେଇଯାଏସି ପୁଆଲ୍ ଛତିଟା। ଦେଖୁନ୍, କେତେ କେତେ ପାନି ବାହାରଲାନ। ପୁରା ଏତେ ପାନି ବାହାରବା ଯେ ପୁରା ଆଁଠୁ ଝୋଲ୍ ହେଇଯିବା। ଇଟା ଦେଖୁନ୍, ହେଇଗଲାନ ଆମର୍ ତରକାରୀ ଅଲରେଡ଼ି। ଏବେ ଧନିଆ ପତରକେ ଏନ୍ତା କାଟିକରି ଲାଷ୍ଟ ଦେଇଦେମା। ଇଟା ମୁଇଁ ଆଲୁ ଦେଇକରି ଛତି ବନେଇଛେ ଯେ ସେ ଆଲୁଟା ବି ଛତି ବାଗିର୍ ହେଇଗଲାନ। ଦେଖୁନ୍, କେନ୍ତା ଡେଲିସିୟସ୍ ଦେଖାଯାଉଛେ, ମାଉଥ୍ ୱାଟରିଂ। ପୁଆଲ୍ ଛତି ତରକାରୀ ରେଡି। ଇଟା ହେଇଗଲା, ଲାଷ୍ଟ ଖାଇଲା ବେଳେ ଦେଖାମା। Thanks for watching. Please like, subscribe and share my channel.